ଆଜି ହଉଛେ ଆମର୍ ଡେଷ୍ଟି ମୋନାର ବାର୍ଥଡେ। ତ ଆଜି ସକାଲୁ କାମ୍ କରବାର୍ ଚାଲିଛେ। ଏନ ମୁଇଁ ଚନା ବତୁରେଇଥିଲି, ତ ମା ବାସି ଖାଇବା ଲାଗି ଆସଲେ, ବାସି ବାଢ଼ବା କାଜେ। ତ ବାସି ବାଢ଼ଲା ବେଲେ ଚନା ଗୋଟେ ବେଟଲେ ଆର୍ ଖାଇଲେ ଆର୍ କହୁଛନ୍ ଯେ ହଁ, ଚନା ବତୁରିଲା ନା, ଯାସି ଯା। ବୋଲେ ସକାଲେ ଏଖା ବତୁରେଇଥିଲି, ହେଥିର୍ ଲାଗି ହେନ୍ତା କହେଲେ କି ବତୁରିଲା ନା ଚନା, ଯା ସିଝା ବୋଲିକରି। ତ ଇନେ ଆଲୁ ଧୁଆ ଧୁଇ କରୁଛେଁ ମୁଇଁ। ଆଲୁ ଚଣା ତରକାରୀ କରବାର୍ ଅଛେ, ହେଥିର୍ ଲାଗି ତାକେ ଟିକେ ଫାଷ୍ଟ ଧୁଇ କରି ସିଝେଇ ଦେଲେ ନା ଭଲ୍ ଲାଗ୍ସି, ନାଇଁ ତ ହେ ସାଙ୍ଗେ ଗୁଟେ ଗୁଟେ ଲୋକ୍ ବସେଇ ଦେସନ୍, ଥିସନ୍ ବି କେନ୍ କେନ୍ ମାନେ ହେନ୍ତା। ତ ସେନ ସିଝଲା ପରେ ବାଲି ବାଲି କେନ୍ତା କେନ୍ତା ହେଇଯାଇଥିସି। ତ ଇନ ଆଲୁକେ କାଟି ଦଉଛେଁ। ଆଲୁ କାଟଲା ପରେ ଚଣାକେ ଆର୍ ଆଲୁକେ, କାବୁଲି ଚଣା କରାହେଇଛେ, ହେଟା ମିଶେଇ କରି ସିଝେଇ ଦେବି। ତ କାବୁଲି ଚଣାରେ ନୁନ୍ ଟିକେ ପକେଇଦେଲେ ଜଲ୍ଦି ସିଝସି, ଆର୍ ହଲ୍ଦି ଟିକେ ପକେଇଦେଲେ ତାର୍ କଲର୍ ଆଇସି, ତ ବଢ଼ିଆ ଦିଶସି। ତ ଏଇଟା ଚଣା ଚୁଣି ସବୁ ରନ୍ଧା ରନ୍ଧି କରି ସାରଲି। ଫିର୍ ପୁଡ଼ି ବନା ହଉଛେ। ପୁଡ଼ି ବନାବା ଲାଗି ଇନେ ଅଟାକେ ଚଟକି କରି ରଖିଥିଲି ଆର୍ ବନଉଛେଁ। ତ ବଡ଼ ବଡ଼ ରୁଟି କରି ବନଉଛେଁ ମୁଇଁ। ରୁଟି ବଡ଼ ବଡ଼ କରି ବନଉଛେଁ, ତାପରେ ଗ୍ଲାସ୍‌ର ସେପ୍ ଦେଇକରି ଏଟା ପୁଡ଼ି ବାହାର କରୁଛେଁ। ତ ଛୋଟ୍ ଛୋଟ୍ ହେଇକରି ବଢ଼ିଆ ଦିଶଥିଲା, ସୁନ୍ଦର ହେଇଥିଲା। ତାପରେ ମୁଇଁ ବନେଇଲା ଭିତରେ ସୀତା ଆସ୍ଲା, ତ ସେ କହେଲା କି ଦେ ମୁଇଁ ବେଲି ଦଉଛେଁ, ତୁଇ ଛାନ୍। ତ ସେ ଛାନ୍ଲା ବେଲେ ତାର୍ ପୁଡ଼ି ଟିକେ ଠିକ୍ ନାଇଁ ହୁଏ, ହେଥିର୍ ଲାଗି କହେଲା କି ନାଇଁ ଯେ ମତେ ତୁଇ ଛାନ୍ ବୋଲି। ତ ଦୁଇ ବହେନ୍ ମିଶିକରି ଇନେ ପୁଡ଼ି ଛନା ଛନି ସବୁ କାମ୍ ଧାମ୍ ଟିକେ କରୁଛୁଁ। ତ କହୁଛେ ସୀତା ଯେ ଖୁବ୍ ଛୋଟ୍ ଛୋଟ୍ ପୁଡ଼ି ହେବା, ବାକି ଛୁଆମାନେ ଖୁବ୍ ସର୍ଦା ହେବେ ଆରୁ ଖାଏବେ ହେନ୍ତା ବୋଲି କହୁଥିଲା। ତ ଦେଖୁଁ ଛୁଆମାନେ ସର୍ଦା ହଉଛନ୍ କି ନାଇଁ ହଉଛନ୍ ଯେ, ବାକି ଛୁଆମାନଙ୍କର୍ ଲାଗି ଏଖେ କରା ହଉଛି ସବୁ। ତ ଆମର୍ ନିନି ତ ପୁଡ଼ି ଦେଖିଲେ ଟିକେ ସର୍ଦା ହେସି ଏଖା। ହେନ୍ତା। ତ ଏତ୍କି ବଡ଼ ବଡ଼ ରୁଟି କଲା ପରେ ଇନ ବାହାରୁଛେ ତିନିଟା କି ଚାରିଟା ବାହାରୁଛେ। ଚାରିଟା, ହଁ, ଚାରିଟା ପୁଡ଼ି ବାହାରୁଛେ ଗୁଟେ ରୁଟିରେ। ତ ବନେଇଲା ବେଲେ ଖୁବ୍ ସୁନ୍ଦର ବି ଦିଶୁଥିଲା ଆର୍ ବଢ଼ିଆ ମଜା ବି ଲାଗୁଥିଲା। ଛୋଟ୍ ଛୋଟ୍ ପୁରୀ ଦେଖିକରି ହସି ବି ଲାଗୁଥିଲା ହେନ୍ତା। ତ ଦେଖ, ମୁଇଁ ପକଉଛେଁ ଇନ ପୁଡ଼ି। ଦେଖ, କେତେ ସୁନ୍ଦର ହେଇକରି ଫୁଲୁଛେ ପୁରା। ସେ କାଣା କହେସନ୍, ଗୁପଚୁପ୍ ଏନ୍ତା କା ଦିଶୁଛେ ଟିକେ ଟିକେ। ଭଲ୍ ବି ଲାଗଲା। ଛୋଟ୍ ଛୋଟ୍ ପୁଡ଼ିକେ ଦେଖିକରି ସର୍ଦା ହେଇଯାଉଥିଲେ ଛୁଆମାନେ। ତ ଏଇନ ମିଶିକରି ସବୁ ରନ୍ଧା ରୁନ୍ଧି କରିଦେଇଥିଲି। ଦେଖ, ଏଇଟା ଆଲୁ ଆର୍ ଚଣାର ତରକାରୀ କରିଥିଲି, କେତେ ବଢ଼ିଆ କଲର୍ ଆସିଛେ ଆର୍ ସୁନ୍ଦର ଦିଶୁଛେ। ପାୟସ୍ କରାହେଇଥିଲା, ପାୟସ୍ ବି ରାନ୍ଧି ସାରିଥିଲି ନା। ଆର୍ ପୁଡ଼ି ଦେଖ, ବଢ଼ିଆ ଦିଶୁଛେ, କେତେ ସୁନ୍ଦର ଦିଶୁଛେ। ଛୋଟ୍ ଛୋଟ୍ କରି ବନେଇଛେଁ ଯେ। ତ ସବୁ ରନ୍ଧା ରୁନ୍ଧି ସବୁ ସରେଇ ଦେଲୁ ନା, ଏଇଟା 5 ବଜେ ଟାଇମ୍, ସନ୍ଧ୍ୟାର 5 ବଜେ। ରନ୍ଧା ରୁନ୍ଧି ସବୁ ସରେଇ କରି ବାହାରେ ବସଲୁଁ ଦୁଇ ବହେନ୍ ଆର୍ ଫଟୋ ଫୁଟା ମାନେ ଟିକେ ହେଲୁଁ। ତାପରେ ଏଇଟା ଆମର୍ ଛୁଆମାନଙ୍କର ବାର୍ଥଡେ ଥିଲା। ଏଇଟା ଆମର୍ ପୁତୁରା ବାବୁ, ତ ତାଙ୍କର ବି ବାର୍ଥଡେ ଥିଲା, ଆମେ ଯାଇଥିଲୁଁ। ବାବୁର ଦାଦା ବୋଲେ ଆମର ଡେଷ୍ଟି ମୋନାର ସାନ୍ ଦାଦା ସେମାନେ। ତ ଏଇଟା ବାବୁର ମା ଆଉ ବାପା। ତ ତାକର୍ ବାବୁ ଆର୍ ଆମର୍ ନିନି ଦୁଇ ଲୋକର୍ ଜନମ୍ ଗୁଟେ ଡେଟ୍‌ରେ ହେଇଛେ। ବାବୁ 1 ବର୍ଷର୍ ବଡ଼୍, ଆମର୍ ନିନି 1 ବର୍ଷର୍ ସାନ୍। ବାକି ଗୁଟେ ଡେଟ୍ ନେ ଏଖା ଇମାନେ ଜନମ୍ ହେଇଛନ୍। ତ ତାଙ୍କର୍ ବାର୍ଥଡେ ଘର୍ ଆମେ ଯାଇଥିଲୁ, ଏଟା କେକ୍ କାଟଲେ ବାବୁ। ସେ ବାବୁ ନା କାହାକେ ବି କେକ୍ ଖୋଉଥିଲେ ଯେ ହାତେ ନେଇ ଖୋଉଥେ, ସବକେ ଖାଲି ଚାକୁ ନେ ଏଖା କାଡ଼ନ୍ ଆର୍ ଚାକୁ ନେ ଏଖା ଖୋଇ ଦିଉଥିଲେ। ତ ଖୁବ୍ ମଜା ଜିନିଷ୍ ଗୁଟେ ଇଟା। ହାତ୍ ନେଇ ଲଗଉଥେ ନା। ତାପରେ ଆସ୍ଲୁ, ଆସ୍ଲା ପରେ ଆମର୍ ନିନି କେକ୍ କାଟା ହେଲା। ତ ଆମର୍ ନିନିର୍ କେକ୍ ବାହାର୍ କରାହେଲା ଏବେ। ତ ଖୁବ୍ ଖୁସ୍ ବି ଥିଲା ଆମର୍ ଡେଷ୍ଟି ମନା, ଆର୍ ଦୁଃଖ୍ ବି ଟିକେ ଥିଲା, କାଏଁ ଯେ କି ସେ ବେଲୁନ୍ କାଣା ନେଇ ଆନ୍ଲ କହିକରି ସେ ଟିକେ ଟେନସନ୍ ହଉଥିଲା। ତାପରେ ନେଇ ବେଟା, ନେଇ ଆଣିନା, ଭୁଲି ଗଲୁଁ କହେଲା ପରେ, ହଁ, ଠିକ୍ ଅଛେ କହେଲା ଆରୁ। ବସଲା ଆରାମସେ। ଷ୍ଟୁଲ୍ ଗୁଟେ ଆନଲା, ଷ୍ଟୁଲ୍ ଉପରେ ବସିଛେ ଇଟା। ବସିକରି ଏକା କାଟାକୁଟି କରବା। ତ ଠିଆ ହରେ ବେଟା, ବସିଥିବୁ କେନ କହେଲାକେ ବି ନେଇ ବଏଲା ଆର୍ ବସିଥିଲା। ତ ଇନ ମୁଇଁ କ୍ୟାଣ୍ଡେଲ୍ ଜଲାଲି ଆର୍ ଗୀତା ଅଛେ ଇଟା, ଗୀତା ସେ ଫଟୋ ଫୁଟା କରୁଛେ ନିନିକେ ଆର୍ କେକ୍‌କେ ବି। ଆର୍ କେକ୍ ଥିଲା ନା ଆମର୍ ବାର୍ବି ଡଲ୍ ବାଲା କେକ୍, ତ ଛୁଆମାନେ ଖୁବ୍ ସରଦା ହେଇଯାଉଥିଲେ। ଏଟା ଆମର ଲାଇଟ୍ ଟିକେ କାଁ ହେଲା, ପ୍ରୋବ୍ଲେମ୍ ଥିଲା ଯେ ନାଇଁ, ଭଲସେ ନେଇ ଜଲୁଥାଇ, ତ ନାଇଁ ଦେଖାଯାଉ ଭଲ୍, କ୍ଲିୟର୍ ନାଇଁ ଆସବାର୍ ଭିଡ଼ିଓ ବି। ତ ବାର୍ବି ଡଲ୍ ବାଲା ଦେଖ, ଟିକେ ଟିକେ ଦିଶଲା। ତ ବାର୍ବି ଡଲ୍ ବାଲା କେକ୍ ଥିଲା, ତ ଡେଜଡିମୋନା ବି ଖୁବ୍ ଖୁସ୍ ଥିଲା, ତ ତାକେ ଟିକେ ବନ୍ଦାପନା ମୁଇଁ କରିଦେଲି ଏନ୍ତା। ଗାଲ୍‌କେ ଟିକେ ଛୁଇଁଦେଲି ଯେ କାଣା ଲଗେଇଦେଲ କହୁଛି। ଏଟା ତାର୍ ମଝିଆ ମାମା, ସେମାନେ ବି ଟିକେ ବନ୍ଦେଇ ଦେଲେ। ଏଟା ମୋର୍ ମା, ମା ତ ଖାଲି କାନ୍ଦୁଥିଲା ଏଖା, ଖୁବ୍ କାନ୍ଦଲା। ତ ମୁଇଁ ଚାଲମା ଘୋଚ୍ ବୋଲିକରି କହିଲି। ତାପରେ ଚାଲଲା ଆମର, କେକ୍ କାହା କାହାକେ ଖୁଏଲା, କାହା କାହାକେ ନାଇଁ। ସେଟା ତ କେକ୍ କାଟବାଟା ନା କିଏ ବି ଭିଡ଼ିଓ ଟିକେ ନାଇଁ କରିଦେଲେ ଇମାନେ। ତ ଯେତ୍କି ହେଇପାରଲା ମୁଇଁ ଏଖା କରିଛେଁ। ତ ଏଟା ପିଲା ଛୁଆ ସବୁ ଲୋକ୍ ଆସିଥିଲେ, ତ ସବୁ ଲୋକ୍ କେକ୍ ମାନେ ଖୁଆଲା। ଆରୁ ଏନ୍ତା ଥିଲା ଆମର୍ ବାର୍ଥଡେ। ତ ତାର୍ ବାବା ସାଙ୍ଗେ ସେ ଏବେ ଗୋଟେ ଫଟୋ କାଣା ହଉଥିଲେ। ଏଇ ଦୁଇ ଲୋକର୍ ଗୋଟେ ଅଲଗା ଷ୍ଟାଇଲ୍। ଦେଖ, ସେ ଖୁଇଲଉଛେ, ସିଆଡ଼େ ସେମାନେ ଫଟୋ ହଉଛନ୍। ତାପରେ ଲଗେଇଦେଲା ଗାଲେ ଆର୍ ଲାଗିଗଲା ବୋଲିକରି ହସୁଥିଲା ଡେଜଡିମୋନା। ତ ଉଲ୍ଟିଆ ପୁଲ୍ଟିଆ ହେଇଯାଇଛେ, ଫୋନ୍ କିନ୍ଦ୍ରେଇ କୁନ୍ଦ୍ରା ଦେଇଛୁ। ତାପରେ ଆସ୍ଲୁ ଇନେ ଛୁଆମାନକେ ବାଢ଼ି କରି ଦେମୁ କେକ୍, ପୁରୀ ତରକାରୀ, ପାୟସ୍। ଦିଦି ଆର୍ ମୁଇଁ ଏଖା ଇନେ ସବୁ କରୁଛୁଁ। କାଁ ପୁରୀ କରବା ଆମର ତେଜୁ? ଏ ଚଡ଼ୁଆ ଦେ ନା। ଗିଲାସର ସେପ୍ ତ କରା ହେଲା। ଚଡ଼ୁଆ ନାଇଁ, ଧର, ଏଇଟା ଧର। ହସି ହସି ମରି। ଦୁଇଟା ଆମେ ତ ପ୍ୟାକ୍ ହେଇଯାଇଛୁ। ହେ ତ ତଲେ ବଡ଼ା ତ ଅଛି ବଡ଼ଟା। ଏଟା କାଁ କାଟ ମନେ ଅଛି ରେ, ନାଇଁ କର। ହଁ, ତା ନିଅ ରେ ବୁଆ, ଦୁଇ ଦୁଇଟା। ହଁ। କେନ୍ତା କର, ସେ ସମାନ ହେଲା। ହଁ। ତରକାରୀ ପକ ଦଉଛ। ସେଇଟା ନି କୁଟାଇ ନା? ନାଇଁ, କଣ ଦିଦି, ନାଇଁ, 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 ଠିକ୍ ଅଛି, ଖାଲି। ଓଇ, ହେଟା ତ ସମାନ ତ ହଉଛେ ନା। ଆମର୍ ଛୁଆମାନେ ଆର୍ ଖାଇବେ ବୋଲତେ। ସୀତା, ହଁ। ମାମୁଁ ଲାଗି ଖାନା ଦେବୁ କେଁ? ନାଇଁ ଦେବା। ବାଢ଼ ଦିଦି, ଛୁଆ ମାନେ ବୁଢ଼ା ଅଛନ୍, 8-10 ଟଙ୍କା। କିଏ? ସେ, ଏ ଦେଖ, ଇ କେକ୍ ଆମକେ ଏକା ଲାଗି ଲାଗି ରହେବା ଲାଗୁଛେ। ଠିକ୍ ଲାଗୁଛେ। ବୋୟା ତା ଖତରା କର। ହାତ ଲାଗିଗଲା। ପୋଛି ଦିଅ, କପଡ଼ା ମାଗ ଆରୁ। ଦିଅ ତ, ଦିଅ ତ। ବୋୟା ତ ଖତରା। ବୋୟା। ଓଏ। ହେତା ହେ। ବଜେଇଲା ନା। ବଜାଲା ହେଲେ ହେତା ହେ ବାଜି ହଉଛେ କେନ୍। କାଁ କରବୁ? କିଏ? ବୋୟା। ତମର ବାବୁ ଦେଖ। କାଁ ବୋଲୁଛେ? ଏଟା କେଡ଼େକଟା ପୁରୀ। କେନ୍ତି ବୋଲୁଛେ? କହିଲି କି ନାଇଁ ସେ କାଣା ବୋଲୁଛେ? ପୁରୀ ତାଙ୍କର ଫେଭରେଟ୍ ଯେ। ତ ଏଇଟା କେଡ଼େକଟା ପୁରୀ, ମକେ କହ ମାମା। ଦୀପା ମମି କାଁଟା ବନେଇଥିଲେ? ଆଉ ଗୋଟେ ଜାଗା ଦିଅ ଦିଦି। ଆଉ ଦେ। ଏଇଟା ଦେଖ। ଆମର ତେଜୁ କହିଲା ଏଖା ନା। ଆର୍ କେନ୍ ଏଟା? କେନ୍ ଛୁଆ ଗୋଟେ ସେ ସୁନ୍ଦର ଆଇଛି। ଏବେ ତ ଏଇଟା ଦିଆ ହଉଛେ। କିଏ? ହଁ, ହଁ। ତମେ ସେ ଇନେ କାଣା କହେସ କି ହେନ୍ତି ଏକା ଛାଡ଼ି ଦେସ? ଇନେ କଥା ଆସୁ ନି। ହେସୁଁ କଥା। ହଁ। କଥା ହେସୁଁ। ମୁଇଁ ତ କେବେ ନି ଦେଖ ତମରଟା। ହଁ, ତମେ ଆଣି ମୋରଟା ଖୁବ୍ ଇଟା ନାଇଁ ହେବା ଗୋ। ହେ 500, 600, 700 ଭ୍ୟୁଜ୍ ଯାଉଛେ। 1000, 900, ବୋଲେ 2000। ବାବା ମକେ ଚ୍ୟାନେଲ୍ ଖୋଲି ଦେଇଛନ୍। କର୍ ବୋଲେ ମକେ ଲାଜ ଲାଗୁଛେ। ମୁଇଁ ନି କରେ। ଏ, କେତେ ପଇସା ଗୋଟେ କେନ୍ ବାବୁ ଥିଲା ନ, ହେଟା ସେ ବାବୁ ମାନେ ବସିଛନ୍। କିଏ? ଦିଅ, ପ୍ଲେଟ୍ ଦିଅ। କେତେ ବାବୁ ବସିଛନ୍? ଶତାବ୍ଦୀ ମଉସା ଆର ଗୋଟେ ବାବୁ କାଏଁ ମୁଇଁ ଚିହ୍ନବା। ଏଲେକ୍ସ। ଏଲେକ୍ସ ତ ଭିତରେ ବସିଛେ। ଏ ଦେଖିଲେ ଗୋଟେ କିଏ ସେ? ବଡ଼ ବାବୁ ଗୋଟେ କିଏ ଯେ? ହଏ, ହଏ, ହଏ। ଚମଚ ଗୋଟେ ଦିଦି। ସବୁ ଦେଲ ନା? ଭଲ ଜାଗା ଦିଆ ହେଇଛି ନା? ସେଟା ପୁରି ଗଲା ନା, ରଖିଦେ ନା, ସେ ସାଇଡ୍ ରେ ରଖିଥା, ଥାକ, ଡେକ୍ଚି ଗୋଟେ ଢାକି। କେନ୍ ପିଲାମାନେ ବସିଛନ୍ ପରା? ଇନ, ଇଆଡ଼େ ଦେଲ ନା, ହେ? ବୁବୁ, ଆର ରୁଟୁ, ଆର ଆବେ। ହଁ, ଏ କେନ୍ ରୁଟୁ ବୋଲେ କେନ୍ ଯେ ମୁଇଁ ଜାନେ ହେଟା କେନ୍। ଖ୍ରୀଷ୍ଟା। ଦିଅ, ବଡ଼। ଆର ଗୋଟେ ବାବୁ ଗୋଟେ ବସିଛି, ଯେ ଛାପ। ହଁ, ଏଟା ତ ମାମା କେ ଦିଅ ତ। କେକ୍ ଦିଅ, କାମ। ପରେ ଖାଇବେ କେକ୍। ହଁ। ପିଲା, ବଡ଼ ପିଲାମାନଙ୍କର ଲାଗି। हेलो, क्या अभी याद आया क्या? अभी याद आया? मैं सुबह से अरे, मैं सुबह से मतलब सबका ये देखी, लेकिन आप कुछ भी नहीं पता। मैं नहीं खाना। हाँ, मेरे को तो याद है, सोना का 27 अक्टूबर को है। 28 को, सॉरी। ठीक है, आ जाओ भैया, वहाँ जाएंगे। हाँ, हाँ, मन हो गया। कल सुबह, हाँ? एमा ग्लास में लगाई करके दो। क्या? बड़ ग्लास में। अरे, अभी नहीं डालूँ, सुबह डाल दूंगी, ठीक है? एक मिनट बेटा। नहीं तो रात को डाल दूंगी। ऐसा क्या? हाँ। दीदी, 7 साल। बड़ पिला। हाँ। पूरी, चना सब्जी और भात दाल। नहीं यार, हमारे यहाँ बर्थडे में नहीं मनाते। बॉबी नहीं है यहाँ से? नहीं, कोई भी नहीं, हमारे घर से कोई नहीं आया है। ओ मामा। हाँ बेटा, ଆଣି ଦଉଛେଁ। नहीं, किसी को नहीं बुलाए, बस घर में ही है ना। अड़ोस पड़ोस को, बस बच्चे लोग को बुलाए हैं बस। ଏ କେତେ ପିଲା ସତା? ନାଇଁ, ସେ ଖ୍ରୀଷ୍ଟା ଆରୁ ମୂଷା ଆର ବାବୁ ଅଛି। ମୂଷା ଅଛି? ମୂଷା ନାଇଁ, ସେ ଇନେ ତିନି ଲୋକ ବସିଛନ୍। ଦିଦି ନା, ତିନିଟା ବାଢ଼ି ଦେଲି ନା। हाँ, केक काट लिया। हाँ ना, मॉल तो है। ଏ କେକ୍ କାଟବା ଲାଗି ଡିଙ୍ଗ ଡଙ୍ଗ ନେ ବି କାଟି ହେବା, ଆର ବାଦଲି ନୂଆ ରେଷ୍ଟୁରାଣ୍ଟ। ମଲ୍ ନେ। ମଲ୍ ନେ କେନ୍ତା କାଟବେ? ହୋଟେଲ ନେ ସିନା କାଟସନ୍ କେକ୍। मॉल में काटबे बोल। मॉल में नहीं काटा। यहाँ पे मॉल में नहीं काटते बोलते हैं, यहाँ रेस्टोरेंट में काटते हैं। रेस्टोरेंट। हाँ। मॉल तो है हमारे इधर, देखो, हमारे गांव के भवानीपटना लास्ट इधर भी है और लास्ट उधर भी है, मतलब बीच में भवानीपटना है दोस्त। नहीं, उधर से बहुत ज्यादा दूर, मतलब टाउन के उस लास्ट में है, टाउन के इस पार में है, उस पार और इस पार। ଖାଇଲୁ କି ରେ ବାବୁ? हाँ, हाँ, देखिए रायपुर, रायपुर, रायपुर। हाँ। ଆମର ଛୁଆମାନେ ମାଗୁଛନ୍ ପୁରୀ ଟିକେ। ଗୋଟେ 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 ଦେଇଦିଅ ଭାଉଜ। ठीक है। ବଢ଼ା ବୁଢ଼ି ସବୁ ସରିଗଲା। ମମତା, ସୀତା ଦିଦି, ମୁଇଁ ମିଶିକରି ଚାର୍ ଲୋକ୍ ମିଶିକରି ସବୁ କାମ୍ ଧାମ୍ ସରେଇ ଦେଲୁଁ। ତ ଇନ ମା ଇଟା କାଣା ଗୋଟେ କାଢ଼ି ଆସିଛନ୍, ଏଟା କାହାକେ ଦେବା ଲାଗି। ତ ସରିଗଲା କାମ୍ ଧାମ୍। ମମତା ଇଟା ସବୁ କରି ଲାଗଲା ଆସ୍ଲା ଆରୁ ଛୁଆମାନେ ଇଟା ସବୁ ଖାଉଛନ୍। ଇଟା ଆମ ଘରର୍ ଛୁଆମାନେ, ବାକି ଛୁଆମାନେ ସବୁ ଖାଇକରି ପଲେଇଲେ ନା, ଖୁବ୍ ଛୁଆମାନେ ଥିଲେ। ତ ସବୁ ଖାଇକରି ପଲାଲେ। ଇଟା ଖାଲି ଆମର୍ ଘରର୍ ଛୁଆମାନେ ଖାଉଛନ୍। ତ ଏତ୍କି ଥିଲା ମୋର୍ ଭିଡ଼ିଓ। ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍, ସବସ୍କ୍ରାଇବ୍ କରବା।